ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ସବୁଦିନର ବାଗିର୍ ମୋର୍ ବ୍ଲଗ୍ର ଷ୍ଟାର୍ଟିଂ ଆଜି ବି ହେନ୍ତା ଚା'ରୁ ଏକା ହଉଛେ। ତ ସକାଳ ଟାଇମ୍ ଥିଲା ଆଉ ମୁଇଁ ଚା ଚୁଇ ପିଇକରି ଇନେ ଦେଖୁନ୍, ଆଉ ସର ଇଟା ବହୁତଟେ ହେଇଯାଇଥିଲାନ, ବହୁତଟେ ବେଲେ ଯେନ୍ଥିରେ ରଖିସି ସେଟା ପେକ୍ ହେଇଯାଇଥିଲାନ ସେ ଟିଫିନ୍ଟା। ତ ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିକିରି ଘିଅ ଟିକେ କରିଦଉଛେଁ। ଆଉ ଏନ୍ତା କାମଟା ଛୁଆମାନେ ଘରେ ନାଇଁ ଥିଲା ବେଲକେ ଏକା କରସି। ଆଉ ଯଦି ଘିଅ ବନାଲି ଆଉ ଛୁଆମାନେ ଘରେ ଅଛନ୍ ବେଲେ ନାଇଁ କହୁନ, ଯେନ୍ ଉତ୍ପାତ ହଉଛନ୍ ଯେ ପୁରା, ସେମାନଙ୍କୁ ଘିଅର ସ୍ମେଲଟା ବିଲକୁଲ ହିଁ ନାଇଁ ଭଲ୍ ଲାଗ୍ବା। ତ ଏନେ ଛୁଆମାନେ ନାଇଁନ ଘରେ, ଆଉ ମୁଇଁ ଇଟା ଘିଅ ଟିକେ କରିକିରି ରଖିଦେଲି। ଆଉ ତାହେରୁ ତାର୍ପରେ ଯେ ମୁଇଁ ଇଟା ପୂଜା କରିଛେଁ। ତ ଦେଖୁନ୍, ଆଉ ଇଟା ମଲି ଫୁଲ କେତେଟେ ଫୁଟୁଛେ ପୁରା, ଚୈତ ମାସେ ତ ମଲି ଫୁଲ ଫୁଟ୍ସି ଏକା। ଆଉ ମହାପ୍ରଭୁଙ୍କୁ ଯଦି ଫୁଲ୍ ଟିକେ ମଖେଇ ଦେଇଥିବେ ବେଲେ ଦେଖିଲେ ପୁରା ଶାନ୍ତି ଲାଗ୍ସି। ଆଉ ରନ୍ଧା ବଢ଼ା ତ ନାଇଁ ସରବାର୍ ତେଲ୍, ଟିଫିନ୍ ପତର୍ ବାକି କାଣା ହେଇଛେ କାଣା, ଚାଲୁନ୍ ଦେଖମା। ତ ଫ୍ରେଣ୍ଡସ୍, ଆଜି ମୁଇଁ ଟିଫିନ୍ଟା ବନେଇଥିଲି ଏଟା ଦଲିଆ ଉପମା ଆଉ ସାମ୍ବର। ତ ପୁରା ହେଲ୍ଦି ଏ, ବାକି କାଁ କରବେ, ହେଲ୍ଦି ଜିନିଷ ଏକା ଛୁଆମାନଙ୍କୁ ପସନ୍ଦ ନାଇଁ ଆସବାର୍। ସେମାନଙ୍କୁ ଯଦି ସୁଜି ଉପମା ଦେବେ ଚଲବା, କି ଚୁଡ଼ା ଉପମା ଚଲବା, ବାକି ଦଲିଆ ଉପମା ବେଲେ ଦେଲେ ମୋର୍ ଦୁହି ଛୁଆ ଏକା ନାଇଁ ଖାଏବାର୍। ତ ଆଜି ଜବରଦସ୍ତି ଦୁଇ ଜଣକୁ ବୋଇଲେ ସାନଟାକେ ତ ଦେଇଛେଁ ଆଉ ବଡ଼ଟାକେ ଜବରଦସ୍ତି ଖୁଆମି ଏକା। ଆଉ ଫ୍ରେଣ୍ଡସ୍, ରନ୍ଧା ରନ୍ଧି ସବୁ ସରଲା। ଆଉ ନିଜେ ଗଲେନ ସ୍କୁଲ, ତ ଇହାଦେ ଦେଖୁନ୍, ଆଉ ଏଟା ଆସିଲା ମୋର ବ୍ରେକଫାଷ୍ଟ। ତ ଆଜି ମୁଇଁ ବନେଇଥିଲି ଦଲିଆ ଉପମା। ଆଉ ଘର୍ ନାଇଁ ଦେଖୁନ୍ ଯେନ୍ତା ହେଇଛେ ଯେ, ତ ମୁଇଁ ଟିଫିନ୍ ପତର୍ କରି ସାରସି, ଆଉ ତାରପରେ ଯାହା ବି ପଡ଼ିଛେ ସବୁ ସଫା ସୁତର୍ କରମି। ଚା ଚୁଇ ଟିକେ ପିଇ ସାରଲା ପରେ ସବୁ ଆଡ଼୍ ପୁରା ପଡ଼ିଛେ। କେନେ ରଖା ହେଇଛେ, ଟିଫିନ୍ଟା ଆସିଛେ, ରାତିରେ ଖାଇଛେ। ଏଟା ଚାଲିଛେ ଦୁଇ ଜଣଙ୍କର, ସବୁ ରଖୁଛୁ। ଆଉ ସକାଲୁ ଟାଇମ୍ ନି ହୁଏ ସବୁ, ସକାଲୁ ବିଲକୁଲ ହିଁ ଟାଇମ୍ ନି ହୁଏ ସବୁ ସକଲିବାର୍ ଲାଗି। ତ ପହଲା ରନ୍ଧା ବଢ଼ା ମୁଇଁ ସାରସି, ଆଉ ତାରପରେ ବାକି ଯାହା କାମ୍ ଧନ୍ଦା ଥିସି ସେଟା। ତ ଫ୍ରେଣ୍ଡସ୍, ଆଉ ଆଜି ହଉଛି ପଖାଲ ଦିବସ। ଆଜି ମାନେ ଇଟା ଯେନ୍ ଦିନ ସୁଟ୍ କଲା ସେ ଦିନଟା ଥିଲା ପଖାଲ ଦିବସ। ତ ପଖାଲ ଦିବସର ଭିଡ଼ିଓଟା ଆଜି ମୁଇଁ ସେୟାର କରୁଛେଁ। ତ ସକାଳୁ ସକାଳୁ ଦେଖୁନ୍, ସବୁ ପରିବା ପତ୍ର ମୁଇଁ ଇଟା କାଟିକି ରଖିଦେଇଛେଁ, ଯାହା ଯାହା ରାନ୍ଧମି। ଆଉ ଏନେ ବାଇଗଣ, ଭେଣ୍ଡି ଆଉ ପାତଲଘଣ୍ଟା। ତ ବାଇଗଣ ଟିକେ ରହିଯାଇଛେ, ହେଥିଲାଗି ଟିକେ ସୁଟକୁଟି ହେଇଯାଇଛେ। ଆଉ ଇନେ ଇଟା ଦେଖୁନ୍, ଆଳୁ ସିଝେଇ ଦେଇଛେଁ ମୁଇଁ। ତ ଆଳୁ ଭର୍ତ୍ତା ଟିକେ କରୁଛେଁ। ତେଲରେ ଜିରା, ସୋରଷୋ ଟିକେ ଆଉ ପିଆଜ, ଶୁଖା ମିର୍ଚା ଦେଇକିରି, ଆଉ ସେଥିରେ ମୁଇଁ କସୁରୀ ମେଥି ଟିକେ ପକାମି। ଆଉ ଇଆଡ଼େ ଦେଖୁନ୍, ଇଟା ଟମାଟୋ, ଭେଣ୍ଡି ଆଉ ବାଇଗଣ ଭଜା କରିଦଉଛେଁ। ତ ଫ୍ରେଣ୍ଡସ୍, ଯେବେ ବି ଆଳୁ ଭର୍ତ୍ତା ଟିକେ କରବେ, ସେଥିରେ କସୁରୀ ମେଥି ଟିକେ ପକାବେ, ତାର୍ ଟେଷ୍ଟଟା ବହୁତ ଅଲଗା ଆସୁଛେ। ଘାଏ ଟ୍ରାଏ କରିକି ଦେଖିବେ। ତ ଇନେ ଦେଖୁନ୍, ଆଉ ପିଆଜ ଭାଜି ହେଇଗଲା ପରେ କସୁରୀ ମେଥି ଦେଇକିରି ମୁଇଁ ଇନେ ସିଝା ଆଳୁକେ ଚଟକି କରି ପକେଇଦେଲି। ତ ପଖାଳ ଲାଗି ପୁରା ସାଦା ହିଁ ଭଲ୍ ଲାଗ୍ସି। ଆଉ ଇନେ ଆମର୍ ଆଳୁ ଭର୍ତ୍ତା ରେଡ଼ି ହେଇଗଲାନ। ଆଉ ମତେ ବହୁତ ଭଲ୍ ଲାଗ୍ସି ଆଳୁ ଭର୍ତ୍ତା, ଆଳୁର ଭଜା ବୋଲବେ, ଯାହା ଯାହା ବି ବଲୁନ୍, ଆଳୁର ବଢ଼ିଆ ଲାଗ୍ସି। ତ ଇଆଡ଼େ ଇଟା ଦେଖୁନ୍, ମୁନଗା ଆଉ ପଣସ ମୁଇଁ ସିଝେଇ ଦେଇଥିଲି। ତ ସେଥିରେ ଦେଖୁନ୍, ଇଟା ଚିପ୍ସ ପାଉଡ଼ର 1 ଚାମଚ, ଆଉ ଇଟା ପିଠଉ ବାଟିକିରି ରଖିଥିଲି। ତ ହଲ୍ଦି, ଲୁଣ, ମିର୍ଚା ଯାହା ଦେବାର୍ କଥା ଦେଇ ଦେଇଛେଁ। ଆଉ ଇଆଡ଼େ ଇଟା ଶାଗ ଧୁଇ ଧୁଆ କରି ରଖା ହେଇଛେ। ତ ତାର୍ ସାଙ୍ଗେ ମୁଇଁ କରୁଛେଁ ପନିର ଟିକ୍କା। ତ ସେଥିର୍ଲାଗି ଦହିରେ ଇଟା ଜିରା, ଧନିଆ ପାଉଡ଼ର, ତାର୍ ପରେ କସୁରୀ ମେଥି ଟିକେ ଦେଇଥିଲି, ଆମଚୁର ପାଉଡ଼ର ଦେଇଥିଲି, ଗୋଲମରିଚ ଗୁଣ୍ଡ, ଲୁଣ, ହଲ୍ଦି, ମିର୍ଚା ସବୁ ଦେଇକିରି ସେଥିରେ କ୍ୟାପ୍ସିକମ୍, ପିଆଜ ଆଉ ପନିରକେ 10ରୁ 15 ମିନିଟ୍ ତକ୍ ଏଟା ଗୁଲେଇ କରି ରଖିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଏଟା ମୁଇଁ କଡ଼େଇରେ ନେଲିନ ତେଲ, ସୁରଷୋ, ପିଆଜ ଆଉ ଶୁଖା ମିର୍ଚା। ତ ଇଆଡ଼େ ଏଟା ମୁନଗା ଆଉ ପଣସକେ ଭାଜବାର୍ ଲାଗି ବି ରେଡ଼ି କରିଦେଲିନ। ତ ପଣସର ଚିପ୍ସ କରମି ଆଉ ମୁନଗାକେ ତାୱାରେ ଭାଜମି। ତ ପିଆଜ ଭାଜି ହେଇଗଲା ପରେ ଇନେ ମୁଇଁ ରାସ୍‌କଡ଼ା ଶାଗ୍ ରାନ୍ଧି ଦଉଛେଁ। ଆଉ ଫ୍ରେଣ୍ଡସ୍, ସକାଲୁ 8:30ରୁ ସ୍କୁଲ ଯିମି ବଏଲେ ତ ମତେ ବହୁତ ହରବରରେ ସେଦିନ କରବାର୍ ଲାଗି ପଡ଼ିଛେ। ଆଉ ରାତିରୁ ଇଟା ବୁତରେଇ ଦେଇଥିଲି ଚଣା ଡାଲି। ତ ସେଥିରେ ମୁଇଁ ଇଟା ଜିରା, ସୁରଷୋ ଟିକେ, କଞ୍ଚା ମିର୍ଚା ଆଉ ଲୁଣ ଦେଇକିରି ଗ୍ରାଇଣ୍ଡିଙ୍ଗ କରିଦେମି। ଆଉ ଇଆଡ଼େ ତାୱାରେ ଦେଖୁନ୍, ମୁନଗା ଭଜା ଏଟା ବସେଇଛେଁ। ଆଉ ମୋର୍ ଦୁହି ଛୁଆକେ ଆଉ ମତେ ମୁନଗା ବିଲକୁଲ ହିଁ ନାଇଁ ଭଲ୍ ଲାଗେ। ଆମେ ତିନି ମା ଛୁଆ ନାଇଁ ଖାଉ ମୁନଗା। ଆଉ ଇଆଡ଼େ ଇଟା କର୍ଲା ଚିପ୍ସ ହଉଛେ। ତ ଦେଖୁନ୍, ଆଉ ଇଆଡ଼େ ପିଆଜ, ଧନିଆ ପତ୍ରକେ କାଟିଛେଁ ଆଉ ଆଳୁକେ ଚଟକି କରି ରଖିଛେଁ। ତ ଚଣା ଡାଲିକେ ଦେଖୁନ୍, ଏନ୍ତା ଦରଖରିଆ କରି ଗ୍ରାଇଣ୍ଡିଙ୍ଗ କର୍ମା, ଆଉ ପୁରା ଚିକନ୍ ହେଲେ ନାଇଁ ଭଲ୍ ଲାଗେ। ଆଉ ଯଦି ବରା କରବେ ବି ଏନ୍ତି କରି କରବେ, ବେଶୀ ଭଲ୍ ଲାଗ୍ସି। ତ ଏଥିରେ ମୁଇଁ ଏବେ ପକେଇଦେଲି କଟା ପିଆଜ, ଧନିଆ ପତ୍ର ଆଉ ଆଳୁକେ। ତ ସବୁକେ ଟିକେ ଭଲ୍ସେ ଯେନ୍ତା ସବୁଥିରେ ମିଶିଯିବା, ସବୁ ମିଶେଇଦେମା। ଆଉ ଇଆଡ଼େ ମୁନଗା ଭଜା ହେଇଗଲାନ, ତ ସେଟା କାଢ଼ିଦେଲି। ଆଉ ସେ ତାୱାରେ ଏକା, ତାୱା ତ ଗରମ ଅଛେ, ତ ଟିକି ବାଗି ଏନେ ଦେଖୁନ୍, ସେ ଚଣା, ଆଳୁ, ପିଆଜକେ ଏନ୍ତା ଛୋଟ୍ ଛୋଟ୍ କରି ଦେଇ ଦେଇଛେଁ। ଆଉ ଇଟା ବହୁତ ପସନ୍ଦ ମୋର୍ ଦୁଇ ଛୁଆର। ତ ଟିକେ ବାଗି ତେଲ ଦେଇଦେମା। ଆଉ ଯଦି ଚାହିଁବେ ଇଟା ଛାଣି ବି ପାରବେ କି ବରା ବି କରିପାରବେ, ବାକି ମୁଇଁ ଇଟାକେ ତାୱାରେ କରିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଯେନ୍ ମୁଇଁ କ୍ୟାପ୍ସିକମ୍ ଆଉ ପନିର୍ ଆଉ ପିଆଜକେ ଯେନ୍ ମ୍ୟାରିନେଟ୍ କରିକି ରଖିଥିଲି, ସେଟାକେ ଷ୍ଟିକ୍ରେ ଏନ୍ତିକି ଲଗେଇ ଦେଇଛେଁ ପନିର୍ ଟିକ୍କା ଲାଗି। ତ ଦୁଇଟା ପ୍ରକାର ଆଜି ମୁଇଁ ପନିର୍ ଟିକ୍କା କରୁଛେଁ। ତ ଇଟା ମୋର୍ ଛୁଆମାନଙ୍କର ଡିମାଣ୍ଡ ଥିଲା ଯେ ଷ୍ଟିକ୍ରେ କରବାର୍ ଲାଗି, ତା ସାଙ୍ଗେ ଭଜା ବଡ଼ି ଆଉ ଲିଆ ବଡ଼ି। ତ ସବୁ ସାଇଡ଼୍ରୁ ଟିକେ ଟିକେ ଏନ୍ତା ଭାଜି ଦଉଛେଁ, ମାନେ ସେକି ଦଉଛେଁ ତାୱାରେ। ଆଉ ଇଆଡ଼େ କଡ଼େଇରେ ତେଲ ଆଉ ଜିରା ନେଇଛେଁ, ଆଉ ସେଥିରେ ପକେଇଦେଲି ଯେନ୍ ମ୍ୟାରିନେଟ୍ କରିକି ରଖିଥିଲି ପିଆଜ, ପନିର୍ ଆଉ କ୍ୟାପ୍ସିକମ୍କେ। ତ ଏଥିରେ ଆଉ କିଛି ଦେବାର୍ ଲାଗି ନାଇଁ ପଡ଼େନ, ଏଟାକେ 4ରୁ 5 ମିନିଟ୍ ତକ୍ ଖାଲି ଫ୍ରାଏ କରବାର୍ ଅଛେ। ଆଉ ଇଆଡ଼େ ଦେଖୁନ୍, ସବୁ ସାଇଡ଼୍ରୁ ଟିକେ ଟିକେ ଏଟାକେ ମୁଇଁ ଭାଜି ଦଉଛେଁ। ତ ଫ୍ରେଣ୍ଡସ୍, ଟେଷ୍ଟଟା ସମାନ ଆସ୍ବା, ବାକି ଏଥିରେ ଆମେ ଏଇଟା ହେଇସାରିଲା ପରେ ଗ୍ୟାସ୍ର ଫ୍ଲେମ୍ରେ ଟିକେ ଟାଇମ୍ ତାକେ ରଖିଲେ ତାର୍ ଫ୍ଲେଭରଟା ଗୁଟେ ସ୍ମୋକି ଫ୍ଲେଭର ଆଏସି, ତ ସେଟା ଟିକେ ଅଲଗା ଲାଗ୍ବା। ଆଉ କଡ଼େଇରେ କଲାଟା ତାର୍ ଫ୍ଲେଭର ଟିକେ ଅଲଗା ଆସ୍ବା। ଆଉ ଇଟା ଯେନ୍ଟା ତନ୍ଦୁର ମାନେ ସେ ଟିକ୍କାର ଫ୍ଲେଭରଟା ଆସ୍ବା, ଟିକେ ପୁଡ଼ା ପୁଡ଼ା ବାଗିର୍, ଯେନ୍ଟା କି ବେଶୀ ଭଲ୍ ଲାଗ୍ସି। ଆଉ କଡ଼େଇରଟା ଯେ ପୁରା ନର୍ମାଲ୍ ହିଁ ଲାଗ୍ବା। ତ ଛୁଆମାନଙ୍କୁ ଦୁଇଟା ଏକା ଭଲ୍ ଲାଗ୍ସି, ଦୁଇଟା କରବ ବୋଲିକିରି କହିକି ଯାଇଛନ୍ ସେମାନେ ସ୍କୁଲ। ତ ଏଇନେ ଦେଖୁନ୍, କଡ଼େଇରଟା ବି ରେଡ଼ି ହେଇଗଲାନ। ତ ଫ୍ରେଣ୍ଡସ୍, ଆଉ ଆମର୍ ପଖାଲ୍ ପସରା ତ ବନିକିରି ରେଡ଼ି। ଆଉ କାଣା କାଣା ହେଇଛେ କାଣା, ଚାଲୁନ୍ ମୁଇଁ ଆଉ ଥରେ ଦେଖଉଛେ ଆପଣମାନଙ୍କୁ। ତ ଏଇଟା ଦେଖୁନ୍, ଏଇଟା ହଉଛି ପନିର୍ ଟିକ୍କା, ଯେନ୍ଟା ମୁଇଁ କଡ଼େଇରେ କରିଥିଲି। ଆଉ ଏଇଟା ବେସନ, ମାନେ ସେ ଚଣାରେ ଯେନ୍ ପକେଇକରି କରିଥିଲି ଭଜା, ଏଇଟା ଆଳୁ ଭର୍ତ୍ତା, ତାରପରେ ଏଇଟା ଭେଣ୍ଡି, ବାଇଗଣ ଆଉ ଟମାଟୋ ଭଜା, ଲିଆ ବଡ଼ି ଆଉ ଭଜା ବଡ଼ି, ତା ସାଙ୍ଗେ ଦେଖୁନ୍ ରାଜଖଡ଼ା ଶାଗ, ମୁନଗା ଭଜା, ଆଉ ଇଆଡ଼େ କର୍ଲା ଚିପ୍ସ, ଆଉ ଏଇଟା ପନିର୍ ଟିକ୍କା, ଯେନ୍ଟାକି ମୁଇଁ ସ୍ମୋକି ଫ୍ଲେଭରରେ କରିଥିଲି ସେଟା, ଆଉ ପଣସ ଚିପ୍ସ, ଆଉ ଇଆଡ଼େ ଦେଖୁନ୍ ରାଇତା। ତ ଏଇଟା ବୁନ୍ଦି, କାକୁଡ଼ି ଆଉ ପିଆଜ ସବୁ ଦେଇକିରି ଦହି ପକେଇକରି କରିଥିଲି। ତ ଫ୍ରେଣ୍ଡସ୍, ଏତ୍କି ଥିଲା ସେ ଦିନର୍ ସବୁ ଆଇଟମ୍। ଆଉ ସଉକିରେ ଏକା କରିଥିଲି, ସବୁଦିନ ଆଉ କିଏ କରୁଛେ କେଁ ଏତ୍କି? ଭଲ୍ ବି ନାଇଁ ଲାଗେ ଆଉ ଏତ୍କି କରି ବି ନାଇଁ ହୁଏ। ଦିନେ ଅଧେ ସଉକି ଲାଗ୍ସି ତ କରି ହେଇଯାଏସି। ଆଉ ଏନେ ଦେଖୁନ୍, ନିଜେ ଇଟା ରେଡ଼ି ହେଇଗଲେନ। ଆଉ ଆମର୍ ରିୟୁ ବି ସ୍କୁଲ ଯିବାର୍ ଲାଗି ରେଡ଼ି। ତ ଭୁକେ ଅଥା, ଭୁକେ ଅଥା ମାନେ ଟାଇମ୍ ହେଇଗଲାନ ସ୍କୁଲ ଯିବାର୍ ଲାଗି। ଆଉ ଦିନେ ଦିନେ ସତ୍ କହେବାର୍ ଲାଗି ଗଲେ ଗାଲି ବି ଖାଏସି, ଏନ୍ତା ଭିଡ଼ିଓ ଲାଗି ଏକା। ସେ ଯଦି ରେଡ଼ି ହେଇଯାଇଥିବେ ଆଉ ଇଆଡ଼େ ମୁଇଁ ଯଦି ଭିଡ଼ିଓ କରୁଥିମି ବଏଲେ ଗାଲି ବି ମିଲୁଛେ।